ଆମେ ଦୁଇ ଭାଇ ଚାଲନୁ ବଙ୍ଗୋମୁଣ୍ଡାକେ, ମୋର୍ କମ୍ପ୍ୟୁଟରକେ ହେଲା ପ୍ରେମ ଜର, ତାହାକେ ଦେଖବେ ବଙ୍ଗୋମୁଣ୍ଡାର କମ୍ପ୍ୟୁଟର ଡକ୍ଟର। କାଣା କେନ୍ତା ହେଲା ଜାନବାର୍ ଲାଗି ପହେଲାରୁ ଦେଖମା ନା। ଜୁହାର, ଜୟ ମା ସମଲେଇ। ଫେର୍ ଥରେ ସ୍ୱାଗତ କରୁଛେଁ ଗୁଟେ ରୋଚକ ବ୍ଲଗକେ। ପହେଲା ତ ଛତୁଆ ସୁଜି ଆନବାର୍ ଲାଗି ଅଙ୍ଗନବାଡ଼ିକେ ଗନୁ ଯେ ଆମର୍ ଗାଁର ବଡ଼ ବିଲେ ବାଡ଼ ଛେକିଥିଲା, ମାନେ ଫାଟକ ହୋ। ଇ ଫାଟକ ଲାଗି ଲୋକର କେତେ ଅସୁବିଧା ହେସି ଯେ ଦେଖ, ସବୁବେଲେ ଭିଡ଼ ହେଇଥିସି ନ। ପୁରା ଅଧା ଘଣ୍ଟା ଅଟକିଲା ପରେ ଟ୍ରେନ ଆଇଲା, ଆଉ ତାର୍ ପରେ ଫାଟକ ଖୁଲଲା, ଫାଟକ ଖୁଲି ସାରଲା ପରେ ଚାଲନୁ ଆମେ ଅଙ୍ଗନବାଡ଼ିକେ। ସତ୍ କହେବାକେ ଗଲେ ଇ ୱେଟିଂଟା ବାଧି ଯାଏସି ହୋ। ତାର୍ ପରେ ଅଙ୍ଗନବାଡ଼ିକେ ପହଞ୍ଚି ଗନୁ ଆର୍ ବେଗ୍ ଥି ବେଗେ ଛତୁଆ ଆରୁ ସୁଜି ଆନିକରି ଆଇନୁ। ଦେଖୁଛ ତ ଉଗ୍ରେ ଭାଇ କେନ୍ତା ହୁଟୁ ଟୁଟୁ କରି ଧରି ଧୁରା କରି ଆନୁଛେ। ତାର୍ ପରେ ଆମର୍ ଗାଡ଼ିକେ ସୋସ୍ କଲା ବେଲେ ଆମର୍ ଗାଁ ପେଟ୍ରୋଲ ଟ୍ୟାଙ୍କରେ ଟିକେ ପେଟ୍ରୋଲ ଟିକେ ଭରି ଦେନୁ। ତାର୍ ପରେ ଆମେ ଦୁଇ ଭାଇ କମ୍ପ୍ୟୁଟର ଧରିକରି 49 ସ୍ପିଡରେ ବାହାରି ଗନୁ ବଙ୍ଗୋମୁଣ୍ଡାକେ। କମ୍ପ୍ୟୁଟରକେ ହେଇଥିଲା ପ୍ରେମ ଜର ନା, ହେଥିର୍ ଲାଗି। ରାସ୍ତା ଯେତେ ସଫା ସୁତରା ଥିଲା ଯେ ମୁଇଁ ଦେଖିକରି କୃତ କୃତ ହେଇଗନି। ମୁଇଁ ତ ଇନେ ଭାତ ଦେଲେ ବି ଖାଇଦେମି। ତାର୍ ପରେ ପହଞ୍ଚି ଗନୁ ପତରାପାଲିକେ ପ୍ରବୀଣ ଭାଇର ଦୁକାନକେ। ଆଉ ଇନ ସବୁ କମ୍ପ୍ୟୁଟର କାମ ହେସି, ଇନକେ ଆଇବେ ବେଲେ କମ୍ ଦାମରେ କମ୍ପ୍ୟୁଟର କାମ କରିପାରବେ। ତାର୍ ପରେ ପହଞ୍ଚି ଗନୁ ବଙ୍ଗୋମୁଣ୍ଡାକେ MS Computer Sale and Service ଦୁକାନକେ। ତାର୍ ପରେ କମ୍ପ୍ୟୁଟର ଡକ୍ଟର ଭାଇ ଆମର୍ କମ୍ପ୍ୟୁଟରକେ ସିଜରିଂ କଲେ, ପୁଟା ପୁଟି କାଟି କରି କଲଜା ଫଫସ ବାହାର କରି କରି ସଜେଇ ବସଲେ। କମ୍ପ୍ୟୁଟରକେ ହେଇଥିଲା ପ୍ରେମ ଜର ବେଲେ ତାକେ ସଜାବାରଟା ବହୁତ ମୁସ୍କିଲ ହେଇଯାଉଥିଲା, ତ ହେଥିର୍ ଲାଗି ଆମକୁ ଟିକେ ୱେଟ୍ କର ବୋଲି କହେଲେ। ଆଉ ଏନ୍ତା ସଜଉ ସଜଉ 2 ବାଜି ଯାଇଥିଲା ବେଲେ ଭୁକେ ପେଟ୍ ପୁରା ଜଲି ଯାଉଥିଲା ନ। ଆଉ ହେଥିର୍ ଲାଗି ତୁମେ ସଜଉଥ, ଆମେ ଖାଇ ଯାଏସୁଁ ବେନୁ ଆରୁ ଖାଇବାର୍ ଲାଗି ବାହାରି ଗନୁ। ଆଉ ପାପଡ଼ ଆଉ ଗୁପଚୁପ୍ ଟିକେ ଟିକେ ଖାଇଦେନୁ, ପେଟ୍କେ ଟିକେ ଶାନ୍ତି ମିଲୁ ବୋଲିକରି। ଆରୁ କିରାନା ସାମାନ କିଛି କିଣିକରି ଆଇନୁ। ଆସିକରି ଦେଖନୁ ଯେ ଭାଇ ଫେର୍ ବି ସଜଉଥିଲେ ତେଲ୍, ଆଉ କହେଲେ କି ଇତାର ମଦରବୋର୍ଡ ଉଡ଼ି ଯାଇଛେ, ଛାଡ଼ି ଦେଇ ତ ମୁଇଁ କାଲକେ ଲଗେଇଦେମି, ନେକ୍ସଟ ଡେ ଆସିକରି ନେଇକରି ଯିବ ବୋଇଲେ। ତ ହେଥିର୍ ଲାଗି ଫେର୍ ଘରକେ ବାହାରି ଗନୁ ଆମେ। କାମ୍ ତ ନି ହେଲା, କାଁ କର୍ମା, ହେଥିର୍ ଲାଗି ଦୁଇ ଭାଇ ବାହାରି ଗନୁ ଘରକେ ବାଇକରେ। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ଭିଡିଓ କରବେ ଲାଇକ୍, ଆଉ ନୂଆ ଚ୍ୟାନେଲ କରବେ ସବସ୍କ୍ରାଇବ, ଆଉ ଇନଷ୍ଟାଗ୍ରାମ ଦେଖୁଛନ୍ ଫଲୋ ଟିକେ କରିଦେବେ।